ଏଟା ଗୁଟେ ମୁଇଁ ପ୍ରଡକ୍ଟ ରିସିଭ୍ କରିଛେଁ, ଅନଲାଇନ୍ରେ ମଗେଇଥିଲି। ଆସୁନ୍ ଦେଖୁନ୍ କାଣା ମଗେଇଛେଁ ଯେ। ତ ଏଟା ମୁଇଁ ମଗେଇଥିଲି ମୋବାଇଲ୍ କଭର୍ଟେ, ଯେନ୍କି ମୋର୍ ସାମସଙ୍ଗ ମୋବାଇଲ୍ର। ତ ଅଲରେଡ଼ି ସେଟା ଡ୍ୟାମେଜ୍ କରି ଖରାପ ହେଇଥିଲାନ। ତ ଏଇଟା ଗୁଟେ ମଗେଇଛେଁ। ତ ଦେଖମା ଏଇଟା କେନ୍ତା କାଣା ବାହାରୁଛେ ପ୍ରଡକ୍ଟ, ଆଉ ଏଇଟା ଅନଲାଇନ୍ରେ କେତେ ପଡ଼ଲା ଯେ ଆପଣମାନଙ୍କୁ ବତଉଛେଁ। ପହଲା ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍, ଆଉ କେନ୍ ମଡେଲ୍ ଅଛେ ଆପଣ ଗେସ୍ କରି କମେଣ୍ଟରେ ଜଣାବେ। ତ ପହଲା ତ ଦେଖମା, ଏଟା ଖୋଲିଲା ପରେ ଏଇଟା ଦେଖମା କେନ୍ତା କାଣା ହେଇଛେ ଯେ, ତାର ଆଇଟମ୍ କାଣା ଅଛେ, ପ୍ରଡକ୍ଟ କେନ୍ ଟାଇପ୍ର ଅଛେ, ଦେଖଲେ ଜଣା ପଡ଼ବା। ଏଟା ହଉଛେ କମ୍ପାନୀ କେଶୋଟେକ୍ର, ଦେଖିପାରୁଥିବେ, କେଶୋଟେକ୍ କମ୍ପାନୀର ଅଛେ। ଆର୍ ମୁଇଁ ଖାସ୍ କରି ରବର ଟାଇପ୍ର ହିଁ ମଗେଇଥିଲି ଏତାର୍ ଲାଗି, ଯେହେତୁ ପଡ଼ଲେ ବି କାଣା ସେ ସେଫ୍ କରୁଥିଲା। ତ ହେନ୍ତା କିନା ବହୁତ ମୋର୍ 2-2.5 ବର୍ଷ ପଳେଇଗଲା ଗୁଟେ ମୋବାଇଲ୍ କଭର୍ ଏକା। ତ ଫାଇନାଲି ଏଇଟା ଗୁଟେ ମଗେଇଛେଁ। ଆର୍ ସବୁବେଲେ ମୁଇଁ ଅନଲାଇନ୍ରେ ପ୍ରିଫର୍ କରସି ବେଶୀ କିନା, ହେଟା ବି ଫ୍ଲିପକାର୍ଟରୁ। ଏଟା କୌଣସି ପ୍ରମୋସନ୍ ନେଇ ସେ। ତ ଆପଣମାନେ ଦେଖୁନ୍ କେନ୍ତା ଅଛେ ଯେ। ତ ଏଇଟା ହଉଛି ତାର୍ ପ୍ଲାଷ୍ଟିକ୍ ଗାର୍ଡ଼, ଏଇଟା ହଉଛି ତାର୍ କେସ୍ କଭର୍। ଆଉ କେସ୍ କଭର୍ ତ ଠିକ୍ ଠାକ୍ ତ ଲାଗୁଛେ। I Hope damage ତ ନେଇ ସେ ଏଇଟା। ହଁ, ଏଇଟା ଗୋଟେ ଜରି କଭର୍ ଅଛି ତାର ଉପରଟା। ଆଉ ମୋର୍ M34 ଲାଗି ଏଇଟା ବେଷ୍ଟ ରହେବା ଲାଗୁଛେ। ଆରେ ଦେଖିପାରୁଥିବେ, ଏଇଟା କଏନ୍ ମାନେ ବି ତାର୍ ମାନେ ଯେନ୍ ପ୍ରାୟ ମୋବାଇଲ୍ ଯେନ୍ ପଡ଼ି ଯାଏସି, ଖାସ୍ କରି ଦେଖବ ଇ ଡ୍ରପ୍ ହେଲେ ଇ ଟାଇପ୍ର ପଡ଼୍ସି, ତ ତାର୍ ଲାଗି ଏଇଟା ଦେଇଛେ, ସାଇଡ୍ ସାଇଡ୍ ଦେଇଛେ। ଏଇଟା ମାନେ ଦେଇଛେ, ଯେହେତୁ ମୋବାଇଲ୍ ପ୍ରାୟ ଏନ୍ତା ପଡ଼୍ସି, ୟା ଏନ୍ତା ପଡ଼ବା, ହେଥିର୍ ଲାଗି ହେନ୍ତା ଦେଇଛେ। ଆରୁ ଯେହେତୁ ମୋବାଇଲ୍ ଉଠିକରି ଗ୍ୟାପ୍ ଦେଇ ଦେଇଛେ, ଯଦି ଏନ୍ତା ପଡ଼ିଗଲେ ବି ନିକେ, ମୋର୍ ହିସାବରେ ଏଇଟା କିଛି ନାଇଁ ହେବା ଲାଗୁଛେ। ତ ଦେଖିପାରୁଥିବେ ଏଇଟା, "Please tear the outer protective film before use", ମାନେ ଏଇଟା ଆମେ କାଢ଼ିଦେମା ୟୁଜ୍ କରବାର ଆଗରୁ। ଆଉ ଆମକୁ ଏଇଟା ପଡ଼ିଥିଲା ମାର୍କେଟରୁ, ମାନେ ଅନଲାଇନ୍ ମାର୍କେଟରୁ ଏଇଟା ମିନିମମ୍ 104 ଟଙ୍କା, ଯେନ୍କି ଅନଲାଇନ୍ ଏଇଟା କେତେ 50% କେତେ ଗୋଟେ ଅଫ୍ ଥିଲା, ତ ମୁଇଁ ସେତେବେଲେ ଏକା ମଗେଇଦେଲି। ତ ଏଇଟା ୟୁଜ୍ କଲା ପରେ ଜଣା ପଡ଼ବା, ଲଗାଲା ପରେ କେନ୍ତା କାଣା ଭଲ୍ ଲାଗଲା କାଣା ନାଇଁ ବୋଲିକିନା। ଆଉ 7 ଦିନ ରିଟର୍ଣ୍ଣର ବି ଅଛେ, ତ ଯଦି ଭଲ୍ ନାଇଁ ଲାଗଲା ଆମେ ରିଟର୍ଣ୍ଣ ବି କରିପାରମା। ତ ଲଗାଲା ପରେ ଆପଣମାନଙ୍କୁ ମୁଇଁ ଫଟୋ ଆଉ ଭିଡ଼ିଓ ଦେଖଉଛେ। ନା, ଦେଖିପାରୁଥିବେ ମୋରଟା ମୋବାଇଲ୍ କେନ୍ତା ହେଇଗଲାନ ତାର କଣ୍ଡିସନ୍। ମୋବାଇଲ୍ ତ ନାଇଁ, ମାନେ ତାର ବ୍ୟାକ୍ କଭର୍, ମାନେ ଆମର ଇ ମୋବାଇଲ୍ କଭର୍ଟା। ତ ଦେଖିପାରୁଥିବେ ଅଲରେଡ଼ି ତାର ପୁରା ପୂର୍ଜା ପୂର୍ଜା ବାହାରି ଗଲାନ ଏଇଟା ମାନେ ସବୁ। ହେଥିର୍ ଲାଗି ମଗା ହେଇଥିଲା। ତ ଏବେ ଏଇଟା ଫାଇନାଲି ଆମେ ଓପନ୍ କରିକି ଏଇଟା ଦେଖୁଛୁଁ। ଏବେ ଫିଟିଂ କରି ଦେଖମା କେନ୍ତା କାଣା ଅଛେ ଯେ। ଦେଖବାର୍ ତ ଭଲ୍ ଲାଗୁଛେ ଏକଦମ୍ ପୁରା ଫିଟିଂ ବାଗିର୍ ଆସିପାରେ। ତ ଦେଖିପାରୁଥିବେ ଏଇଟା ମୋର୍ ଖ୍ୟାଲ୍ ସେ ଫିଟିଂ ବି ବଢ଼ିଆ ହେଲା ବାଗିର୍ ଲାଗୁଛେ, ପରଫେକ୍ଟ। ତ ଦେଖୁନ୍, ତାର ଗ୍ୟାପ୍ ମାନେ ବି ଠିକ୍ ଅଛେ, ଦେଖିପାରୁଥିବେ ଏଇଟା। ତାର ଆମେ ଯେନ୍ ଚାର୍ଜ କରସୁଁ, ତାର ଚାର୍ଜ ପିନ୍ ଲାଗି ବି ମାନେ ବେଷ୍ଟ ହିସାବରେ ସେ କରାହେଇଛେ, ବଢ଼ିଆ ଅଛେ, ଆର୍ ଫିଟିଂ ବି ବହୁତ ବଢ଼ିଆ ଦେଇଛେ। ତ ଦେଖମା। ତ ଏନ୍ତା କିନା ଗାଇଜ୍, ଅନଲାଇନ୍ ଆନଲେ ବି ନିକେ ଦେଖିକିନା ୟୁଜ୍ କରବେ, ଆନବେ। ଯଦି ଭଲ୍ ପ୍ରଡକ୍ଟ ଅଛେ ବୋଲେ ପୁଷାବା, ନାଇଁ ହେଲେ ରିଟର୍ଣ୍ଣ କରବେ ଆଉ। ତ 7 ଦିନ ହେନ୍ତା ବି ଥିସି ଭ୍ୟାଲିଡ୍ ତାର ଟାଇମ୍। ତ ଦେଖିପାରୁଥିବେ କେତେ ବଢ଼ିଆ ସୁନ୍ଦର ହିସାବରେ ଫିଟିଂ ହେଇଛେ। ହଁ, ଏ ହିସାବରେ ବି ଠିକ୍ ଠାକ୍ ଅଛେ, ପୁରା ଭଲ୍ ଲାଗଲା। ଆଉ ଇଟା କେନ୍ତା ଲାଗଲା ଭିଡ଼ିଓ ଟିକେ କମେଣ୍ଟରେ ଜଣାବେ। ଆଉ ମୁଇଁ ତ ଅନଲାଇନ୍ ପ୍ରାୟ ମାର୍କେଟିଂ କରସି, ଅନଲାଇନ୍ ପରଚେସିଂ କରସି, ଖାସ୍ କରି ଇଲେକ୍ଟ୍ରିକ୍ ଆଇଟମ୍ ନେଇକରି ତାର ଯେତେ ବି ଇକ୍ୱିପମେଣ୍ଟ ଥିସି। ତ ଆପଣଙ୍କୁ କେନ୍ତା ଲାଗଲା ଇଟା ଇନଫର୍ମେସନ୍, ତ ଲାଇକ୍ ଆଉ ଫଲୋ କରିଦେବେ ଆଉ କମେଣ୍ଟ କରବା ନାଇଁ ଭୁଲବେ। ତ thank you for watching.